ବରଗଡ଼ ଜିଲ୍ଲା ବରପାଲି ବ୍ଲକ ବାଗବାଡ଼ି ପଞ୍ଚାୟତର ପୁଟରୁପାଲି ଗାଁର ଲୁକେ ଜିଲ୍ଲାପାଲକେ ଭେଟିଛନ୍। ସେମାନେ ଅଭିଯୋଗ କରିଛନ୍ ଯେ ପଞ୍ଚାୟତନ କାମ କରୁଥିବା ଯୋଗାଣ ଅଧିକାରୀ ମିଲ୍କି ମିଶ୍ର ରାସନ କାର୍ଡର e-KYC verification ଲାଗି ପଞ୍ଚାୟତର ଉଞ୍ଝା ଗାଁମାନକୁ ଘରକେ ଘର ଯାଇକରି ସୁବିଧା କରିଥିବାର ବେଲକେ ପୁଟରୁପାଲିର ଲୋକକୁ ପଞ୍ଚାୟତକେ ଆସବାରକେ କହୁଛନ୍। ପଞ୍ଚାୟତକେ ରାସନ କାର୍ଡ ଲାଗି ଗଲେ ଘର ତାଲା ଦେଇକରି ଯିବାରକେ ପଡ଼ବା। ଆର୍ 3 କିଲୋମିଟର ଦୁରିଆନୁ ଥିବାର ପଞ୍ଚାୟତକେ ଗାଁର ବୁଢ଼ା ବୁଢ଼ୀ ଯିବାର ଆସବାରକେ ଅସୁବିଧା ହେବା। ଗାଁନୁ ପାଖାପାଖି 2000 ଲୋକ୍ ଥିବାର ପୁଟରୁପାଲି ଗାଁର ଲୋକ୍ ଦାବି କରିଛନ୍ କି ଯୋଗାଣ ଅଧିକାରୀ ଗାଁକେ ଆସିକରି ସୁବିଧା କରୁନ୍, ନାହେଲେ ତାହାକୁ ବଦଲି କରି ଉଞ୍ଝା କାହାକେ ଦାୟିତ୍ୱ ଦିଆ ହଉ। ବରଗଡ଼ନୁ ଭୀଷ୍ମଦେବ ପାଣ୍ଡେ, ଲୋକର ଖବର। ମୋର୍ ନାଁ ମହେଶ କୁମାର ଭୋଇ। ଆମେ ବାଗବାଡ଼ି ପଞ୍ଚାୟତ ପୁଟରୁପାଲି ଗାଁନୁ ଆଇଛୁଁ। ଜିଲ୍ଲାପାଳ ଅଫିସ କେଁ ଥିଲେ ଏଇଠି ଆଜ୍ଞା? ଇଟା ଆମେ ଆକ୍ଚୁଆଲି ଇହାନି ତାମାନେ ରାସନ କାର୍ଡର e-KYC renewal କରୁଛନ୍। ବେଲେ ସେଟା ତାମାନେ ଆମର୍ ଯୋଗାଣ ଯେ ଅଛନ୍, ସେମାନେ ତାମାନେ ଇ ଅଲଗା ପଞ୍ଚାୟତ ମାନକୁ ତାମାନେ ଘରକେ ଘରକେ, ଗାଁକେ ଗାଁକେ ଯାଇକରି ତାମାନେ ଏଇଟା କରୁଛନ୍। ବେଲେ ଆମର୍ ପଞ୍ଚାୟତ ଯେତେବେଲେ ଆମର୍ ଗାଁ ଟାଇମ୍ ଆସଲା, ତାହାକେ ତାମାନେ ଆମର୍ ଗାଁକେ ଆସିକରି, ପୁଟରୁପାଲିକେ ଆସିକରି ତାମାନେ କରବାର୍ ଲାଗି କୁହା ହେଲା ବେଲେ, ସେଟା ସେ ନାଇଁ, ମୁଇଁ ଗାଁକେ ଯାଇକରି ନାଇଁ କରେ, ତମେ ପଞ୍ଚାୟତକେ ଆସିକରି ଏଇଟା କର ବୋଲଛନ୍। ବେଲେ ସେଟା ତାମାନେ କାଣା କି ସେଟା ଘରର୍ ସମକୁ ଯିବାର୍କେ ପଡ଼ବା, ବେଲେ ଘରେ ସବୁ ତାଲା ଦେଇ ଦେଇ ତାମାନେ ଯିବେ ପଞ୍ଚାୟତ ଅଫିସକେ। ବେଲେ ସେଟା ଗୁଟେ ତାମାନେ ଠିକ୍ ନାଇଁ ହେବାର୍ ବୋଲି ବାକି ସବୁ ପଞ୍ଚାୟତ ଆଡ଼େ ତାମାନେ ଗାଁକେ ଗାଁକେ, ପଡ଼ାକେ ପଡ଼ାକେ ଯାଇକରି କରୁଛନ୍। ବେଲେ ଆମେ ବି ଆମର୍ ଗାଁକେ ଆସିକରି ତାମାନେ କରବାର୍ ଲାଗି ତାହାକେ କୁହା ହଉଛେ, ବେଲେ ସେ ନାଇଁ ଶୁନବାର୍। ସେ ସରପଞ୍ଚ ଫୋନ୍ କଲେ ବି ନାଇଁ ଶୁନବାର୍, ସେ ସପ୍ଲାଇ ମ୍ୟାଡ଼ାମକେ ବି କହିଲୁ, ସେ ବି ଫୋନ୍ କଲେ ସେଟା ବି ତାକର୍ କଥା ବି ନାଇଁ ଶୁନବାର୍, ବିଡିଓ ଆଜ୍ଞାକୁ ବି କହିଲୁ, ସେ ତାର୍ କଥା ବି ନାଇଁ ରଖବାର୍। ବେଲେ ଆମେ ଆଜି ହେଥିର୍ ଲାଗି ଆସିଛୁଁ। ଆମର ଯୋଗାଣ ସହାୟକଙ୍କର ନାଁ କାଣା? ମିଲ୍କି ମିଶ୍ର। ଆର୍ ତାର୍ ହଜବେଣ୍ଡ ତାମାନେ ସେ ସବୁ ଇଟା କରସି, ତାର୍ ନାଁ ଅଜିତ ଦାସ। ଆପଣଙ୍କର ଦାବି କାଣା? ବେଲେ ତାହାକେ, ଆପଣଙ୍କର ଦାବି? ଆମେ ଯଦି ଦାବି ହେଟା ସେ ଆସିକିରି ଗାଁକେ କରବାର୍ ଲାଗି କହୁଛୁଁ, ଯଦି ସେ ଆଜ୍ଞାକୁ କହେମୁ, ଯଦି କାଣା କାଣା କହୁଛନ୍, ସେ ଯଦି ମାନଲା ତ ମାନଲା, ସେ ତାମାନେ ଆଉ ଆମେ ସଭେ ଆସବାର୍ ମାନେ ସେ ଆଉ ବି କିଛି କିଛି ସଭେ କହେବେ ଇହାନି, ତାମାନେ କାହାକେ ମିସବିହେଭ କରୁଛେ, କାହାକେ କେତେବେଲେ କାଣା କରୁଛେ, ବେଲେ ସେଥିର୍ ଲାଗି ଯୋଉ କହେମା ଯୋଉ ବୋଲି ହେଟା ଆସିଛେ। ଆପଣଙ୍କର ଦାବି ପୂରଣ ନାଇଁ ହେଲେ କାଣା କରବେ? ନାଇଁ ହେଲେ ଆମେ ଫେର୍ ଆଉ ବଡ଼ ଆନ୍ଦୋଳନ ହେବା, ରାଜ ରାସ୍ତାରେ ନୁ ଷ୍ଟ୍ରାଇକ୍ କରମୁ।